ଦର୍ଶକ ବନ୍ଧୁ, ମାଟିର୍ କଲା କୁଟୁମ ଆପଣମାନଙ୍କୁ ଇ ଗଣା ବଜାର ତିନଟା ପାର୍ ଦେଖେଇ ସାରିଛେ। ଯେନ୍ ଦର୍ଶକ ବନ୍ଧୁମାନେ ଆଜ୍ ତକ୍ ନାଇଁ ଦେଖବାର୍ ତେଲ୍ ସେ ପାର୍ ମାନେ ସେଟାକେ ଦେଖିକରି ଜାନି ପାରବେ ଆମର୍ ମାଟିର୍ କଲା ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମ ଥି। ହଁ ଦର୍ଶକ ବନ୍ଧୁ, ଆମର୍ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଗାଁ ଥି ଭିନ୍ ଭିନ୍ ଦେବୀ ମାନଙ୍କର ପୂଜା ହେସି, ଆର୍ ସେଥିର୍ ଲାଗି ଭିନ୍ ଭିନ୍ ପାର୍ ବି ଥିସି। ଇ ଖାସ୍ ଭାଗ ଥି ମାଟିର୍ କଲା କୁଟୁମ ଆପଣମାନଙ୍କୁ ଗୁଟେ ପାର୍ ଦେଖାବାର୍ ଲାଗି ଯାଉଛେ, ଭେଟାବାର୍ ଲାଗି ଯାଉଛେ। ସେଟା ହଉଛେ ଗାଁର ଗ୍ରାମପତିର ଲାଗି ଯେନ୍ ପାର୍ ଥିସି, ଗୁଟେ ପ୍ରତ୍ୟକ୍ଷ ଦେବୀ, ତାର୍ ଲାଗି ଯେନ୍ ପାର୍ ଥିସି, ସେ ପାର୍ ମାଟିର୍ କଲା କୁଟୁମ ଭେଟାବାର୍ ଲାଗି ଯାଉଛେ। ଜୁହାର, ମୁଇଁ ଆପଣମାନଙ୍କର ରଜତ କୁମାର ପାଣିଗ୍ରାହୀ ଆପଣମାନଙ୍କୁ ଇ ଆମର୍ ମାଟିର୍ କଲା କୁଟୁମର ଖାସ୍ ଭାଗ ଥି ସ୍ୱାଗତ ଜଣାଉଛେଁ। ଆସୁନ୍, ଦେଖୁନ୍ ଆଉ ଜାନୁନ୍ ଯେ କେନ୍ତା ଇ ଗ୍ରାମପତିର ପାର୍ ଆଏ ଯେ। ଇହାଦେ କହୁଛେଁ, ସେନ୍ଦୁର ମଖା ତ ଗଲା, ଆମର୍ ଗ୍ରାମର ଗ୍ରାମପତି, ଯେନ୍ଟା କି ଇଷ୍ଟ ଦେବା, ତାର୍ ନାଁ ଇଟା ବଜାମୁ ଇହାଦେ।